ଚାଷୀ ଭାଇମାନକୁ ନମସ୍କାର। ଆମର୍ ଚାଷବାସ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଜଣାଉଛେଁ। ଇଟା ଦେଖି ପାରୁଥିବେ, ଧାନ୍ର ଖେଡ଼କି ଇଟା ଲାଲ୍ ଲାଲ୍ ହେଇକରି ପୋଲ୍ ହେଇଯାଇଛେ। ଇଟା ଧାନ୍ ବାହାରବା ଟାଇମ୍ରେ ତ ବିଭିନ୍ନ ଯେନ୍ଟାକି ଛଗୋଡ଼ି, ଟଟି ଚିପା, ଅନେକ ରୋଗ୍ ପୋକ୍ ଦେଖବାକେ ମିଲସି, ତାର୍ ଯୋଗୁଁ ବି ଏନ୍ତା ହେଇଥିସି। ତ ସେ ଭିତରେ ଗୋଟେ ଯେନ୍ଟାକି ଅଷ୍ଟପଦି ବା ମାଇଟ୍ସ ବୋଲାଯାଇସି, ସେ ଖାଲି ଆଖିକେ ଦେଖା ନାଇଁ ଯାଇ, ସେ ବି ଏନ୍ତା କରିଥିସି। ସେ ମାଇଟ୍ସ ମାନେ କେନ୍ ଟାଇମ୍ରେ ଧାନ୍ରେ ଲାଗିଥିସନ୍ ଆଉ କେନ୍ ଟାଇମ୍ରେ ମେଡ଼ିସିନ୍ ପତର୍ ଦେଇକରି ଧାନ୍ର ଖେଡ଼କି ଏନ୍ତା ବଞ୍ଚେଇ ହେବା, ଆଉ କେନ୍ କେନ୍ ମେଡ଼ିସିନ୍ ମାନେ ଦେଇକରି ଇମାନକେ ମାରି ହେବା, ତ ସେ ବିଷୟରେ ଇ ଭିଡ଼ିଓରେ ଜାନ୍ମା। ଇ ଯେନ୍ ମାଇଟ୍ସ ମାନକେ ଧାନ୍ର ଖେଡ଼ ନାଇଁ ବାହାରବା ଆଗରୁ ହିଁ କୀଟନାଶକ ଦେବା ଆବଶ୍ୟକ ଏ। ଆର୍ କେନ୍ଥିର୍ ଲାଗି ବେଲେ ଇମାନେ ଯେତେବେଲେ ଖେଡ଼ ବାହାରବାଟା ଆରମ୍ଭ କରସି 1-2%, ସେ ଟାଇମ୍ରୁ ହିଁ ଇମାନେ ଲାଗିକରି ଧାନ୍ର ଭିତରକେ ବି ପଶିଥିସନ୍, ଗର୍ଭ ଭିତରେ ବି, ଆଉ ସେମାନେ ଧାନ୍ର ରସ୍କେ ଶୋଷି ଖାଇଥିସନ୍। ଆଉ ଯେତେବେଲେ ଟିକେ ଟିକେ ବାହାରବା, ସେ ଟାଇମ୍ରେ ଧାନ୍ର ଫୁଲ୍ର ଷ୍ଟିଗ୍ମାକେ ଖାଇ ଦେଇଥିସନ୍, ଯାର୍ ଫଳରେ ଧାନ୍ ପରାଗ ସଙ୍ଗମ କ୍ରିୟା କରି ନାଇଁ ପାରି ପୋଲ୍ ହେଇଥିସି। ଆରୁ ସେ ଖେଡ଼ମାନେ ଯେତେବେଲେ ବାହାରବା, ବାହାରଲା ପରେ ହିଁ ଆମେ ଜାନିପାରମୁ ଆର୍ ଦେଖିପାରମୁ ଖେଡ଼କି ଯେନ୍ ଲାଲ୍ ପୋଲ୍ ପୋଲ୍ ହେଲା ଟାଉନ୍କେ। ତ ସେ ଟାଇମ୍ରେ ହିଁ ଆମେ ଜାନମୁ ଯେ ଇଟା ମାଇଟ୍ସ ଲାଗିଛେ ବୋଲିକରି। ତ ସେ ଟାଇମ୍ରେ ବି ଯଦି ଓଷୋ ଉଷା ଦେଲେ ବି ସେ ଯେନ୍ ପୋଲ୍ ହେଲାଟା ଆଉ ଭଲ୍ ନାଇଁ ହେଇପାରେ। ସେଥିର୍ଲାଗି ଗର୍ଭାବସ୍ଥା ଟାଇମ୍ରେ ହିଁ ମେଡ଼ିସିନ୍ ସ୍ପ୍ରେ କରାଯାଇଥିସି, ଯାର୍ ଫଳରେ କିଛି କ୍ଷତି ଦେଖବାକେ ନାଇଁ ମିଲେ। ଆଉ ଇମାନେ ଯେନ୍ ଧାନ୍ର କ୍ଷତ ସୃଷ୍ଟି କରିଥିସନ୍, ସେ କ୍ଷତରୁ ଫଙ୍ଗସ୍ ମାନେ ଜାତିଥିସନ୍। ତ ଯାର୍ ଫଳରେ ଧାନ୍ରେ ଫଙ୍ଗସ୍ ମାନେ ବି ଲାଗବାଟା ଦେଖବାକେ ମିଲସି। ତ ଇମାନଙ୍କର ମେଡ଼ିସିନ୍ ସାଙ୍ଗେ ଫଙ୍ଗସ୍ ନାଶକ ଗୋଟେ ମିଶେଇ କରି ଦେବାଟା ଭଲ୍ ଏ। ତ ଦେଖିପାରୁଥିବେ, ଏଇଟା ହେଲା ବାୟରର ଓବେରନ୍, ଯେନ୍ଟାକି ମାଇଟ୍ସ ଲାଗି ଦଉଛନ୍, ଆରୁ ଗୋଟେ ହେଲା ଟାଟାର ଆୟନ୍, ସେଟା କିନି ଫଙ୍ଗସ୍ ମାନକେ କଣ୍ଟ୍ରୋଲ୍ କରବା, ସେଥିର୍ ଲାଗି ଦିଆହଉଛି। ଯେନ୍ଟାକି ଆଗକେ ଏନ୍ତା ଦାନା ମାନେ ନାଇଁ ବାହାରବା, ସେ ଲାଗି ଏଟା ଦେବାକେ ପଡୁଛି। ଆଉ ଗୋଟେ ଚାଷୀ ବି ଏଟା BPH medicine ସାଙ୍ଗେ ପେଗାସସ୍ ଦଉଛନ୍, ଦେଖିପାରୁଥିବେ, ଏଟା ବି ମାଇଟ୍ସ ଲାଗି କାମ କରବା। ଆଉ ଆଗକେ ଏନ୍ତା ଖେଡ଼ର ଦାନା ମାନେ ଏନ୍ତା ନାଇଁ ବାହାରେ ବୋଲିକରି ଏଟା ଗର୍ଭାବସ୍ଥା ଟାଇମ୍ରେ ଦଉଛନ୍। ଆମର୍ ଏରିଆରେ ମାଇଟ୍ସର ପ୍ରଭାବ ଟିକେ ଅଧିକା ଦେଖବାକେ ମିଲସି, ତ ସେଥିର୍ଲାଗି ଚାଷୀମାନେ ଗର୍ଭାବସ୍ଥା ଟାଇମ୍ରେ ହିଁ ଦଉଛନ୍, ଦେଖିପାରୁଥିବେ। ଆଉ ଆମେ ମାନେ ଯେତେବେଲେ ମେଡ଼ିସିନ୍ ଦେସୁଁ, ସେତେବେଲେ SC, EC ଇଟା ମାନକେ ମିଶେଇ ଦେଇଥିସୁଁ। ତ SC medicine ସାଙ୍ଗେ EC medicine କେ ନାଇଁ ମିଶାଇବା କଥା ଏ। ଆଉ ଅଧିକରୁ ଅଧିକ ମେଡ଼ିସିନ୍ ମାନେ ମିଶେଇ କରି ମାରି ଦେଇଥିସୁଁ, ଯାର୍ ଫଳରେ ଧାନ୍ରେ ଟିକେ କେମିକାଲ୍ ରିଆକ୍ସନ୍ ହେଇଯାଇଥିସି, ଧାନ୍ ଦବେଇ ଯାଇଥିସି। ତ ସବୁ ଦେଖରେଖ କରି କରି ଦେବା କଥା ଏ। ଆର୍ EC medicine ସାଙ୍ଗେ SC medicine ଦେବା କଥା ନାଇଁ ସେ। ଆଉ ଇ ମାଇଟ୍ସ ମାନଙ୍କର ଲାଗି କେତେଟା କୀଟନାଶକ ନାଁ କହୁଛେଁ, ଯେନ୍ଟା ବି ପାରବେ। ଏଟା ଫେନାଜାକୁଇନ୍, ଏଟା 400 ମିଲି, ଏଟା 200 ଲିଟର ପାଣିରେ 1 ଏକର ଦେଇପାରବେ, ଯେନ୍ଟାକି ମାଜିଷ୍ଟର ନାମରେ ମିଲସି। ଆଉ ଗୋଟେ ହେଲା ପ୍ରୋପୋରଜାଇଟ୍, ଏଟା 400 ମିଲି ଏକର, ଏଟା 200 ଲିଟର ପାଣିରେ ଏଟା ବି 1 ଏକର ଦେଇପାରବେ, ଏଟା ଓମାଇଟ୍ ନାମରେ ମିଲସି। ଆଉ ଗୋଟେ ହେଲା ଫେନପାଇରୋକ୍ସିମେଟ୍, ଏଟା 400 ମିଲି, 200 ଲିଟର ପାଣିରେ 1 ଏକର ଦେଇପାରବେ, ଯେନ୍ଟାକି ମିଟିଗେଟ୍ ନାମରେ ମିଲସି। ତ ଏଇ ଭିତରୁ ଯେନ୍ଟା ବି ଦେଇପାରବେ। ଆର୍ ବାୟରର ଓବେଗାନ୍ ହେଲା, ଏଟା 200 ml, ଏଟା ବି 200 ଲିଟର ପାଣିରେ ଏଟା ଦେଇପାରବେ। ଆଉ ଏଇ ମେଡ଼ିସିନ୍ ମାନେ ଦୁକାନୀ ମାନଙ୍କଠୁ ଆନଲେ, ଦୁକାନୀ ମାନଙ୍କଠୁ ବି ବୁଝି ସୁଝି କରି ଆନବେ ଆଉ ଦେବେ। ଆଉ ଏଇ ଭିଡ଼ିଓ ମାଧ୍ୟମରେ ମୁଇଁ ଟିକେ ଅଧେ ଜାନକାରୀ ଦେଇଛେଁ। ତ ଭିଡ଼ିଓ ଭଲ୍ ଲାଗବା ବେଲେ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ରହୁଛେଁ, ଧନ୍ୟବାଦ।